ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ସମସ୍ତେ ତ ବଢ଼ିଆ ଅଛୁଁ। ଆଉ ଇଟା ଦେଖୁନ୍, ଆମେ ଯେନ୍ ଦିନ ଇଟା ପହଞ୍ଚିଲୁ, ତାର୍ ନେକ୍ସଟ ଦିନର ଭିଡ଼ିଓ ଏ। ସେଦିନ ଆମେ ଭିଡ଼ିଓ ଫିଡ଼ିଓ ନାଇଁ କରିପାରି। ଆଉ ଆମର ଆକ୍ଚୁଆଲି ଏଠାନେ ରନ୍ଧାଘରଟା କିନି ନୁଏ ବନା ହେ, କିଚେନଟା ନୁଏ ବନା ହେ, ହେଇଗଲାନ। ତାମାନେ ଘର୍ ତ କେବେ ବନା ସରିଗଲାନ, ବାକି ଆମେ ଆକ୍ଚୁଆଲି ଭାବୁଥିଲୁ କି କିଚେନଟା ଅଲଗା ଜାଗାରେ, ମାନେ ଯେନ୍ଠାନେ ଘର୍ ବନା ହେଇଛେ ତାର୍ ସାମ୍ନାରେ ବନାମୁ ବୋଲିକରି। ତାପରେ ଫିର୍ ପଛେ ପ୍ଲାନିଂ ହେଲା କି ନାଇଁ, ସାମ୍ନାରେ ବନାଲେ ଅସୁବିଧା ହେବା, କାଏଁ କି ଘର୍କେ ଛାଡ଼ିକରି ରନ୍ଧାଘରଟା ବନାଲେ ଯେନ୍ତି ଟିକେ ଅସୁବିଧା ହେ। ତ ଭାବଲୁ କି ହେଇ ଗୁଟେ ରୁମ୍କେ ଆମେ କିଚେନ୍ ବନେଇଦେମା ବୋଲିକରି। ଆଉ ଗୁଟେ ଯେନ୍ ବେଡରୁମ୍ ଥିଲା, ତଲେ ଦୁଇଟା ବେଡରୁମ୍ ଥିଲା, ତ ଗୁଟେ ବେଡରୁମ୍କେ ଇଟା କିଚେନ୍ ବନା ହେଇଛେ। ବାକି ପୁରା କିଚେନ୍ର କାମ୍ ସବୁ ନୁଏ ସରେ, ତାମାନେ କବୋର୍ଡ ଫବୋର୍ଡ ଯେନ୍ଟା ଲଗାବା ଲଗା ନୁଏ ହୁଏ। ବାକି ସବୁ କାମ୍ ସଲାନ, ପାଏନ୍ ପୁନା ସବୁ ନଲ୍ ନୁଲା ସବୁ ଫିଟିଂ କରାହେଲାନ, ବାକି ଖାଲି କବୋର୍ଡ ମାନେ ଲଗାବାର ବାକି ଅଛେ। ତ ଆମେ ଭାବୁଛୁଁ କି ପୁରା କିଚେନ୍ ସବୁ ବନା ସରିଯିବା, ତାପରେ ଯାଇକିରି ଆମେ ଫେରି କିଚେନ୍ରେ ରନ୍ଧା ବଢ଼ା କର୍ମୁ ବୋଲିକରି। ହେଥିର୍ ଲାଗି ଆମେ ବେଡରୁମ୍ରେ ହିଁ ରନ୍ଧା ବଢ଼ା ସବୁ ବେଡରୁମ୍ରେ ହିଁ କରାହଉଛେ। ତ ହେଥିର୍ ଲାଗି ଟିକେ ମତେ ଅସୁବିଧା ହଉଥିଲା ସବୁ ଜିନିଷ୍ କରବାର୍ ଲାଗି, ତାମାନେ ସୁଟିଂ ସୁଟିଂ କରବାର୍ ଲାଗି, କାଏଁ କି ହେନ୍ତି ଗରମ୍ ବି ଲାଗ୍ସି ନା, ଯେନ୍ଠାନେ ରନ୍ଧା ହଉଥିବା ଟିକେ ଗରମ୍ ଲାଗ୍ବା। ତ ହେଥିର୍ ଲାଗି ଜଲ୍ଦି ରନ୍ଧା ବଢ଼ା ହଉଥିଲା ଆଉ ସୁଟିଂ ସୁଟିଂ କରବାର୍ ଟିକେ ପ୍ରୋବ୍ଲେମ୍ ହଉଥିଲା। ତ ମୁଇଁ ବେଶୀ ସୁଟିଂ ନାଇଁ କରି, ଯେତେ କରିଛେଁ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ଏଇଟା ଦେଖୁନ୍, ଛୁଆମାନେ ବାହାରେ ଖେଲୁଛନ୍, ତାର୍ ପାପା ସାଙ୍ଗେ ବୁଲି ଯିମୁ ବଏଲେ, ଆଉ ଏଇଟା ଦୁହି ଜଣ ବାହାରିଛନ୍ ବୁଲି ଯିବାର୍ ଲାଗି। ଆଉ ଇଆଡ଼େ ମୁଇଁ ଦାଏଲ୍ ହେଇଗଲାନ, ଆଉ ଏଇଟା ରାନ୍ଧୁଛେଁ ଶାଗ୍, ଏଇଟା ସୁନସୁନିଆ ଶାଗ୍ ଏଇଟା ଆନିଥିଲି, ତ ଏଇଟା ଫ୍ରେଶ୍ ଥିଲା। ବେଲେ ଏଇଟା ପିଆଜ୍ ଟିକେ ଆଉ ଲେସୁନ୍ ମିର୍ଚା ଦେଇକରି ଟିକେ ରାନ୍ଧି ଦଉଛେଁ ଆଉ ଦାଏଲ୍ ରାନ୍ଧିଛେଁ। ଆଉ ଟିକେ ଜଲ୍ଦି ଜଲ୍ଦି ନାଇଁ ରାନ୍ଧି ସାରଲେ କିନି ଟିକେ ଗରମ୍ ଲାଗ୍ସି ନା, ଯେନ୍ଠାନେ ରାନ୍ଧୁଥିବ ହେଠାନେ ଫିର୍ ଶୋଇବାର୍ ଅଛେ, ତ ଟିକେ ଗରମ୍ ଲାଗ୍ସି, ହେଥିରେ ରନ୍ଧା ବଢ଼ା ମୁଇଁ ଜଲ୍ଦି ଜଲ୍ଦି ସାରି ଦଉଥିଲି। ଆଉ ସେ ରୁମ୍ରେ ରାନ୍ଧିଥିଲେ ବି ହେଇଥିତା କିଚେନ୍ରେ, ହେନ୍ତି ତାମାନେ ରନ୍ଧା ହଉଛେ ମାନେ କାଣା କି ଯେନ୍ଟା ଟିକେ ସିଝା ସୁଝି ସେ ସବୁ ଜିନିଷ୍ ହଉଛେ। ହେଥିର୍ ଲାଗି ମୁଇଁ ଦୁହି ଆଡ଼େ ବସେଇଛେଁ, ସିଆଡ଼େ ଶାଗ୍ ବସେଇଛେଁ, ଆଉ ଇଆଡ଼େ ଦାଏଲ୍କେ ଏଇଟା ପରଜି ଦେଇଥିଲି, ଆଉ ମୁଇଁ ଫୁଟେଇ ଦଉଛେଁ ଦାଏଲ୍କେ। ମତେ ଟିକେ ନାଇଁ ଫୁଟାଲେ ଭଲ୍ ନାଇଁ ଲାଗେ, ଖାଲି ଦାଏଲ୍କେ ଖାଲି ପରଜି ଦେସନ୍ ଖାଏସନ୍, ଟିକେ ମତେ ଭଲ୍ ନାଇଁ ଲାଗେ। ତ ସେଟା ମୁଇଁ ପାଏନ୍ ଟିକେ ଦେଇକରି ସେଟାକେ ଫୁଟେଇ ଦେଇଛେଁ। ଆଉ ଟିକେ ଦାଏଲ୍ଟା ହେନ୍ତି ବି ବହଲ୍ ହେଇଥିଲା, ମାଖନ୍ ଦେଇଥିଲି ମୁଇଁ ଦାଏଲ୍ରେ ସିଝାଲା ବେଲେ। ଆଉ ଏଇଟା ଭାଜ୍ଲା ମୁଗ୍ ଦାଏଲ୍ ଆଏ, ତ ସେଟା ଟିକେ ବହଲ୍ ହେଇଥିଲା ବେଲେ ମୁଇଁ ହେଟା ପାଏନ୍ ଟିକେ ଦେଇକରି ସେଟାକେ ଫୁଟେଇ ଦଉଛେଁ। ଆଉ ଏଇଟା ଦେଖୁନ୍, ଛୁଆମାନେ ଏଇଟା ଡ୍ରଇଂ କରୁଛନ୍। ଆମର୍ ତାର୍ ପାପାକେ ମୁଇଁ କହେଲି କି ସବୁ ବହି ପତର୍ ନେଇକରି ଯାଅ, ଆଉ ଯେନ୍ଟା ବି ମୁଇଁ ଟାସ୍କ ଥିବା ସବୁ କରିଦେମି ବୋଲି କହେଲି। ବେଲେ ସେ କହେଲେ କି ନାଇଁ, ଦିନାଦୁ ଦିନ ଲାଗି ଯିମା ଯେ କେତେ ଫେରେ ସବୁ ବହି ନେଇକରି ଯିବୁ, ଆସ୍ଲେ ଏଠାନେ କରବେ ନ। ଆଉ 4-5 ଦିନ ଲାଗି ତ ଆମେ ଯାଉଛୁଁ ବେଲେ କିଛି ବି ନାଇଁ ଆନି। ଆଉ ସେନୁ ବାବୁ ଗଲୁ କି ମତେ ବୋର୍ ଲାଗୁଛେ, ମୁଇଁ ବହି ଆନିଦିଅ, ଏନ୍ତା ସେନ୍ତା ବଏଲା ବେଲେ ଫେର୍ ଡ୍ରଇଂ ଖାତାଟେ ଆଉ ଏଇଟା କଲର୍ ଆନିଦେଲେ ବେଲେ ଦୁହି ଜଣ ମିଶିକରି କରୁଥିଲେ। ଆଉ ଏଇଟା ଦେଖୁନ୍, କାର୍ଟୁନ୍ ଦେଖୁଛନ୍ ଦୁହି ଜଣ। ଆଉ ଏଇଟା ସମସ୍ତେ ମିଶିକରି କାର୍ଟୁନ୍ ଦେଖୁଛନ୍। ବେଲେ ମୁଇଁ ଏଇଟା ସବୁ କାମ୍ ସରିଥିଲାନ, ବେଲେ ଛୁଆମାନଙ୍କୁ ଚାଲ ଶୁଇମା ବୋଲିଥିଲି, ବେଲେ ନାଇଁ ଶୁଁ, ଟାଇମ୍ ନୁହେଁ ହୁଏ, ଟାଇମ୍ ନୁହେଁ ହୁଏ ବୋଲିଥିଲେ ଏମାନେ। ଆଉ ଦୁଇପହରେ ଟିକେ ନାଇଁ ଶୁଆଲେ ବି କେନ୍ ବୁଲୁଥିବେ, ହେଥିର୍ ଲାଗି ଖରା ମାସେ ଟିକେ ଦୁଇପହରେ ଶୁଆବାର୍କେ ପଡ଼୍ସି ମୁଇଁ ଜବରଦସ୍ତି। ଆମର୍ ବାବୁ ତ ଶୁଇ ପଡ଼୍ସି, ବାକି ପୁଇ ନାଇଁ ଶୁଏ, ନାଇଁ ଶୁଏ ବୋଲିଥିସି, ଆଉ ତାକେ ଜବରଦସ୍ତି ଶୁଆସି। ଚାଲ୍ ଚାଲ୍ ବୋଲିଥିଲି ବେଲେ 5 ମିନିଟ୍, 5 ମିନିଟ୍ କରୁଥିଲା ଏଇଟା। ଚଲୋ। ତାପରେ ଏଇଟା ଆମେ ଶୁଇ ଶୁଆ କରି ଉଠି ପଡ଼ଲୁନ, ଟିକେ ଟିକେ ଶୁଇଲୁ, ଜହର୍ ନାଇଁ ଶୁଇ। ଆଉ ତାପରେ ଏଇଟା ମୁଇଁ ରନ୍ଧା ବଢ଼ା ଫିର୍ କରିଦେସି ଜଲ୍ଦି ବୋଲିକରି ଫିର୍ ରନ୍ଧା ବଢ଼ା ଷ୍ଟାର୍ଟ କରିଦେଲିନ। ଆଉ ଆମର୍ ଦେଖୁନ୍, ଏଠାନେ ବେଡ୍ ବି ପଡ଼ିଛେ, ଏଠାନେ ରନ୍ଧା ବଢ଼ା ସବୁ ଡବା ଠବା ଏଠାନେ ହିଁ ଅଛେ, ରନ୍ଧା ବଢ଼ା ବି ଏଠାନେ ହିଁ ହଉଛେ। ଦେଖୁନ୍, ମୁଇଁ ଏଇଟା ଚନା ବତୁରେଇଥିଲି, ଆଉ ଚନା ଆଉ ଆଲୁକେ ଏଇଟା ସିଝେଇ ଦଉଛେଁ। ଆଉ ସେଟା ସିଝି ଗଲା ପରେ, ସେଥିରେ ଏଇଟା ମସଲା ମସଲି ସବୁ ରେଡ଼ି କରିଦେଇଛେଁ, ପିଆଜ ପୁଜି ମସଲା ବାଟି ଦେଇଛେଁ। ଆଉ ତାପରେ ଫେର୍ ରାନ୍ଧିଦେମି। ଜଲ୍ଦି ଜଲ୍ଦି ରନ୍ଧା ବଢ଼ା କଲେ କିନି ଛୁଆମାନେ ଦୁଇପହରେ ଟିକେ ଭଲ୍ କରି ଶୁଇବାର୍ ନି, ଆଉ ରାତି ବି ସବୁ ଛୁଆମାନେ ଅଛନ୍ ନା, ବେଲେ ସେମାନେ ଆଉ ଶୁଇମୁ ନାଇଁ ବୋଲବା, ତାମାନେ ଖେଲି ବସନ୍। ହେଥିରେ ଜଲ୍ଦି ଖୁଏଇଦେଲେ କାମଟା ପଟି ଯାଏସି, ହେଥିରେ ଜଲ୍ଦି ରାନ୍ଧି ଦଉଛେଁ। ଆଉ ତାମାନେ ମୁଇଁ ଉଠଲି କି ଏଇଟା ସବୁ ସିଝେଇ ସୁଝା ଦେଇଥିଲି, ଦେଖୁନ୍ ପୁରା ସିଝି ଗଲାନ। ଆଉ ତାପରେ ଏଇଟା ମୁଇଁ ରାନ୍ଧମି, ଇଆଡ଼େ ମସଲା ମୁଇଁ ଭାଜୁଛେଁ, ମସଲାଟା ହେଇଗଲାନ। ଆଉ ତାପରେ ରନ୍ଧା ବଢ଼ା କରିଦେମି। ଆଉ ଟିକେ ମିର୍ଚା ମୁଇଁ କମ୍ ଦେଇଛେଁ ସବୁଥି, ମିର୍ଚା ଟିକେ ଜହ ଦେଲେ ମାନେ ପାଏନ୍ ଜହ ପିଇ ଦେସନ୍ ନା, ଖାନାଟା ଖାନ୍ ନାଇଁ। ଦେଖ, ଏ ବୁଆ, ବଢ଼ିଆ ହେଇଛେ। I love you. I love you too ହେସି, TOO। ହଁ। ତୁଇ କାଣା କାଟିଛୁ ବାବୁ? ତୋ ପାପାର୍ ନାଁ ମୋର୍ ନାଁ ଲେଖିଛୁ କି ନି? ପାପାର୍ ନାଁ ମୋର୍ ନାଁ। ତମର୍ ସ୍କୁଲ ଥି କହିଛନ୍ ନା? ନାଁ ଶିଖବ ବୋଲିକରି? ନାଁ, ଫୋନ୍ ନମ୍ବର ସବୁ ଶିଖବ ବୋଲି କହିଛନ୍ ନା? ବୁଇ, ଆ ଏଡା। ଆ। ଇଆଡ଼େ, ଇଆଡ଼େ, ବୁଇ। ହଁ, ପୁରୀ ଅଛ ନା ତ? ହଁ। ପୁରୀ କରିଦେମା। ବଡ଼ମା କରୁଛନ୍ କେଁ? କହିସାରଲ ନା ବଡ଼ମା କେ? କର ବୋଲିକରି? ଓହୋ, ବେଲେ କରୁଛନ୍ ବଡ଼ମା। ହଁ, କରମି ଅଛେ। ଚନାଟା ସିଆଡ଼େ ହେଇଗଲାନ, ବନ୍ଦ କରିଦେଲେନ। ଆଉ ଇଆଡ଼େ ଇଟା ମୁଇଁ ଛୁଆମାନେ ପୁରୀ ଖାଇମୁ ବୋଇଲେ ତାକର୍ ଲାଗି ପୁରୀ କରିଛେଁ, ଆଉ ସମସ୍ତେ ବାକି ରୁଟି ଖାଇବେ। ତ ଏଇଟା ବେଲା ହଉଛେ, ଆଉ ବଡ଼ମା ଅଧା ବେଲିଥିଲେ, ତ ମୁଇଁ ବେଲି ଦଉଛେଁ ଏଇଟା ଟିକେ ଟିକେ। ଆଉ ତାପରେ ଛାନିଦେମି ପହେଲା ପୁରୀକେ, କାଏଁଯେ କି ଏମାନଙ୍କୁ ପହେଲା ଖୁଆମି, ତାପରେ ଯାଇକରି ଆମେ ଖାଇମୁ। ଆଉ ଛୁଆମାନଙ୍କୁ ଖୁଆଇଦେଲେ କିନି କାମ୍ ପଟି ଯାଏସି ବାଗିର୍ ଲାଗ୍ସି ମତେ। ଆଉ ଛୁଆମାନେ ଖାଇବାର୍ ଥିଲେ ଆଉ ଟିକେ ଚିନ୍ତା ଲାଗୁଥିସି, ଖାଇବେ କି ନାଇଁ ଖାଇବେ ବୋଲିକରି। ଆଉ ଖାଇସାରି ଦେଲେ ନିଜକୁ ବି ଖାଇବାକେ ଭଲ୍ ଲାଗ୍ସି। ମୁଇଁ ସବୁଦିନ ଖୁଆସି, ତାପରେ ଯାଇକରି ମୁଇଁ ଖାଏସି। ଆଉ ବୁଇ ତ ଏଠାନେ କି ଆଏଲା ପରେ ଛୁଆମାନଙ୍କର ଦେଖା ସହ ତାମାନେ ତାର୍ ଖାଇ ଦଉଛେ ବଢ଼ିଆ କରି। ବାବୁ କେତେବେଲେ ଖାଏସି, ବାକି ନାଇଁ ଖାଇମି ବୋଲସି, ଆଉ ଖୁଆବାକେ ପଡ଼୍ସି, ତ ସେଟାକେ ମୁଇଁ ଖୁଆମି। ଆଉ ଆମର୍ ବାବୁକେ କିନି ରୁଟି ବେଲବାର୍ ବହୁତ୍ ସଉକ୍। ଆଉ ସେ ଯେବେ ହେଲେ ବି ଯଦି ବନାବାର୍ଟା ଦେଖି ପକାବା ବେଲେ ମୁଇଁ ବେଲମି ମୋର୍ଟା ବୋଲସି। ଆଉ ମୋର୍ଟା ମୁଇଁ ବେଲମି ବେଲା, ତାର୍ଟା ତାପରେ ଏଇଟା ବେଲୁଛେ। ଆଉ ମୋର୍ଟା ଅଲଗା କରି ଛାନବ ବେଲେ ମୁଇଁ ଜାନିପାରମି ନା, ମୁଇଁ ବେଲିଛେଁ ବୋଲିକରି। ବେଲା ବେଲେ ତାର୍ଟା ଫିର୍ ଅଲଗା କରି ଛାନଲି, ଆଉ ତାପରେ ଖାଏଲା ତାର୍ଟା। ଆଉ ଅଟକିଛି ନା, ଆଉ ତାର୍ଟା ତାମାନେ ଖାଇବା ନା ସେନା। ଆ ବା, ଆ। ଆ ସୁନା। ଆ। Out. Very good. Out. ହଁ, ହଁ। ବାବୁ କାଣା କାଣା କହୁଛେ ଗା? କାଣା କାଣା କହୁଛେ ଗା? କାଣା ଟକ୍ ଟକ୍? ମୋର୍ ବି ଦେଖୁନ୍, ଦେଖୁନ୍, ତା ମୁହଁ ଦେଖୁନ୍ ତ, ଦେଖୁନ୍ ତ, ଦେଖୁନ୍ ତ। ବାହାରଲା। क्यूट है। Bye bye. Bye bye. Bye bye. କାଣା? ଝୁମୁରା କାକାକେ ଲଗାନ। ଲଗାନ। ବାବୁ, ତତେ? ତମକୁ ଯେ? ଯେନ୍ ଝୁମୁରା ଦିଅ ଥାଇ ଦେଖଲୁ କି। ଘରେ ଆସି ଦେଇଛନ୍ ସବେ, ବୋଇଲେ ଝୁମୁରା ଲାଗଲା। ହଁ, ବୁଇ ତାପରେ ଆଇଥିଲେ ଝୁମୁରା ଆସିଲେ ସେ ଝୁମୁରା ଲାଗଲା। ଆସ, ଆସ, ଆସ। ରାତି 8 ବଜେ ମତେ ଝୁମୁରା ଲାଗଲା। ଖୁରି ଗାନା ନାଇଁ ବାଜା ବୋଲୁଥିଲୁ କାଏଁ ମତେ? ବାବୁ, ଆମର୍ ବାବୁ ତ ଦୁଇ ପହର ଯେତେ ଶୁଇଛେ, ଏଛେନ୍ ଶୁଇବା ନିକେ, ନା ବାବୁ? ହେଁ? ସିଆଡ଼େ ସବୁ ରନ୍ଧା ବଢ଼ା। ଝୁମୁରାରେ ଡ୍ରଇଂ କରବା ପରେ ଆମର୍ ବାବୁ। ଆପଣମାନେ ବି ସମସ୍ତେ ଶୁଇପଡ଼ନ୍, ଆମେ ତ ଶୁଇମୁ ଏଛେନ୍। Good night. Good night, bye bye. Bye bye. Bye. Bye.